ଇଟା ମୁନୁଷ୍ ଅନ୍ କି ମାକଡ଼ ଅନ୍ ଯେ ମୁଇଁ ଜାନି ନାଇଁ ପାରବାର୍। ଆରେ ବାବା! ଜୁହାର, ଜୟ ମା ସମଲେଇ। ଆଜି ହଉଛେ ମୋର୍ ଜନ୍ମଦିନ। ଏବେ ମୁଇଁ ଆଉ ବିଶ୍ୱ ଯାଉଛୁ ଚଣ୍ଡୀ ମନ୍ଦିର୍କେ। ମାକଡ଼ ମାନଙ୍କର୍ ଲାଗି କିଛି ସାମାନ ଆନିଛୁ, ତାକୁ ଖୁଆବାର୍ ଲାଗି। ଆମେ ତିନି ଜଣ ବାହାରି ଯାଇଛୁ ଏଟା ଚଣ୍ଡୀ ମନ୍ଦିର୍। କାଏଁ ଯେ କି ଆଜି ମଙ୍କି ମାନକୁ ଟିକେ ଖାଇବାର୍ ପିଇବାର୍କେ ଦେମୁ। ତାର୍ ସାଙ୍ଗେ ଆମର୍ ସାଙ୍ଗେ ଆଗାଡ଼େ ଜଣେ ମଙ୍କି ବି ବସିଛନ୍, ଦେଖ, ପେଟକୁ ମଙ୍କି। ଏଟା ଦେଖିଦିଅ, ଏଟା ଦେଖିଦିଅ, ତ ମଙ୍କି ଆଉ। ଚଣ୍ଡୀ ମନ୍ଦିର୍ ଆଇଲେ ଖାଲି ଗୁଟେ ଜାଗା ଭଲ୍ ଲାଗ୍ସି, ଯେନ୍ଟା କି ଆମର୍ ସାମ୍ନା ଯେନ୍ ଢୁକବାର୍ ରାସ୍ତାଟା ବହୁତ ଭଲ୍ ଲାଗ୍ସି। ନଦୀର ଭିଉ ଦେଖ, କେତେ ପାଏନ୍ ଭରିଛେ, ପୁରା ମସ୍ତ ଦିଶୁଛେ, ପୁରା ସୁନ୍ଦର। ଇଆଡ଼େ ଜଙ୍ଗଲ ଦେଖ, ଇ ଲକ୍ଷ୍ମୀ ମନ୍ଦିର ଜଙ୍ଗଲ କେତେ ବଢ଼ିଆ ଦିଶୁଛେ ପୁରା। ପାଏନ୍ ବି ପୁରା ଭରିଛେ ପୁରା। ପିକନିକ୍ କରବାର୍ ଲାଗି ବଢ଼ିଆ ଅଛେ ପୁରା ଜାଗାଟା। ମାନକର୍ ଖାଇବାର୍ ଦେଖି ତ ମୁଇଁ କାବା ହେଇଗଲି ପୁରା। ମନୁଷ୍ ନିକେ ଦେଖ କେନ୍ତା ଖାଉଛନ୍ ଯେ। ଆମେ ମାନେ ହେନ୍ତା ଖାଇ ନି ଜାନୁଥିମୁ ଯେନ୍ତା ଇ ମାକଡ଼ ମାନେ ଖାଇ ଜାନୁଛନ୍ ଯେ। ମୁଇଁ ତ ଦେଖିକିରି ପୁରା କାବା ହେଇଗଲି। କିଛି ନାଇଁ କର। ଦେଖ କେନ୍ତା ଖାଉଛନ୍ ଯେ ମାକଡ଼ ମାନେ। ତାକର୍ ଲାଗି ବନାନା ଆଉ ଚନା ଆନି ଦେଇଥିଲି। ଟାଇମ୍ ବି ନି ଲାଗଲା, ସବୁ ଖାଇକି ଦେଲେ ପାରେ ପାରେ। ପୁରା ମନୁଷ୍ ଲେଖେ ଖାଉଛନ୍, ପୁରା ଛାଲିକେ ପୁରା ଖୁଲି କରି। ଆମେ ଯେନ୍ତା ଖାଏସୁଁ ହେନ୍ତା ଖାଉଛନ୍। ଆମେ ତ ଡରି ଗଲୁ ପୁରା, ସାମ୍ନାରେ ପୁରା ଆସିଗଲେ ବେଲେ ବିସ୍କୁଟ୍ ଆଉ ଡରି ଗଲେ, ତାକୁ ପାଇ କରି ପକାଲି। ପାସେ ଦେ ନା, ପାସେ, ପାସେ, ତୋର୍ ପାସେ ଦେ ନା, ତୋର୍ ପାସେ ଦେ ନା। କେତେ ମଙ୍କି ଦେଖୁଛ, ଖାଇବାର୍ ଲାଗି ଆନିଥିଲି ଚନା ଆଉ କଦେଲ୍, ଖାଇଲେ ମସ୍ତ ଆରାମସେ ପୁରା। ଆଜି ଆମେ ଚଣ୍ଡୀ ମନ୍ଦିର୍ ଆଇଛୁଁ, କାଏଁଯେ କି ଆଜି ମୋର୍ ଜନମଦିନ୍ ଏ, ବେଲେ ମଙ୍କି ମାନଙ୍କର୍ ଲାଗି ବନାନା ଆଉ ଚନା ଆନି ଦେଇଥିଲି, କାଏଁଯେ କି ଆଜି ଦିନେ କିଛି କାହାକେ ପଶୁ ପକ୍ଷୀକେ ଖୁଆଲେ ଭଲ୍ ଏ, ହେଥିର୍ ଲାଗି ତାକର୍ ଲାଗି କିଛି ଖାଇବାର୍ ଲାଗି। ବଢ଼ିଆ ସେ ଖାଇଲେ ଆରାମସେ। ବିଟକୁ ତ ଆମର୍ ଡରି ଯାଇଥିଲେ ପୁରା, ଏତ୍କି ମାକଡ଼ ଥିଲେ ଯେ। ତାପରେ ଆମେ ଯାଉଛୁ ଭିତରକେ, ମାର ଦର୍ଶନ କରମୁ। ମନ୍ଦିର୍ ପୁରା ଆଜ୍ ଖାଲି ଖାଲି ଲାଗୁଛେ ପୁରା, ଥଣ୍ଡା ମାସ ନା, ହେଥିର୍ ଲାଗି। ଇଆଡ଼େ ଦେଖ ଭ୍ୟୁଜ୍ ପୁରା ନଦୀର, ପୁରା ବଢ଼ିଆ ଭ୍ୟୁଜ୍ ଅଛେ ପୁରା। ଖାଲି ଅଛେ। ଇ ଜାଗାରେ ଫଟୋ ଉଟୋ ହେସନ୍ ମା ରାମଚଣ୍ଡୀ। ଇ ଜାଗାରେ ସାମାନ ମାନ ନେଇଯାଉଛୁ ଆମେ ମନ୍ଦିରେ ପୂଜା କରବାର୍ ଲାଗି। ସବୁବେଳେ ଦାଦାନ ନେସୁଁ ଆମେ, ଯେବେ ବି ଆଇଲେ ମନ୍ଦିରେ ଦାଦାନ ଆମେ ପୂଜା ସାମାନ ନେସୁଁ। ଯେନ୍ ଦିନ ମୁଇଁ ମନ୍ଦିର ଆସୁଛେ ଦାଦାକେ, ହେଦିନ ମୁଇଁ ଦେଖୁଛେଁ। କେଭରୁ ଅଛନ୍ ଯେ ମୁଇଁ ନି ଜାନି, ଲେକିନ୍ ଯେନ୍ ଦିନ ମନ୍ଦିର ଆସିଛେ ଦାଦାକେ ହେଦିନ ମୁଇଁ ଦେଖିଛେଁ। ଆନଲା ବେଲେ ତ ବିଟକୁକେ ତ ଆନି ପକାଲୁ, ଲେକିନ୍ ମାକଡ଼ ମାନକୁ ଏନ୍ତା ଦୌଡ଼ୁଥିଲା ଯେ ବାପରେ, ଚାଲି ବି ନି ପାରୁଥିଲେ ତଲେ ଡରେ, କାଏଁଯେ କି ମାକଡ଼ ମାନେ ପୁରା ସବୁଆଡ଼େ ମାକଡ଼ ମାନେ ପୁରା ଘେରି ଦେଲେ ଆମକୁ। କିଏ ବି ଗଲେ ମନ୍ଦିର୍କେ ହେନ୍ତା ସବକେ ପୁରା ମାକଡ଼ ମାନେ ଘେରି ଦେସନ୍ ପୁରା। ଆଉ ତାହାକେ ବୁହି ବୁହି ପୁରା ଉପରନୁ ତର୍ ମୁଇଁ ଆନିଛେଁ, ପୁରା ପାଗଲ୍ ହେଇଛେ ପୁରା ବିଟକୁକେ ପୁରା ବୁହି ବୁହି। ଚଣ୍ଡୀ ମନ୍ଦିର୍ ନେଇକରି ଗଲେ ମାନେ ଖାଲି ବୁହିବାର୍କେ କହେସନ୍, ନିଜେ ତ ଚାଲନ୍ ନି, ଖାଲି ବୁହିବାର୍କେ କହେସନ୍, ବସ୍ ହେତ୍କି ଏ। ଇଆଡ଼େ ନଦୀରେ ଦେଖ ପାନି କେନ୍ତା ପୁରା ଭରି ହେଇଛେ, ପୁରା ସାଫ୍ ପାନି ଏ, ଦେଖବାର୍କେ ବହୁତ ଭଲ୍ ଲାଗୁଛେ, କାଏଁଯେ କି ଚଣ୍ଡୀ ମନ୍ଦିରରେ ବହୁତ କମ୍ ପାଏନ୍ ଏନ୍ତା ଭରି ଥିସି ଆଉ ଦେଖବାର୍କେ ମିଲସି, କାଏଁଯେ ସବୁବେଲେ ପୁରା କମ୍ ଥିସି ପାଏନ୍। ଆଜି ତ ପୁରା ଆଇଲି ବେଲେ ପୁରା ସବୁଆଡ଼େ ପାଏନ୍ ପାଏନ୍, ପିକନିକ୍ କରବାର୍ ଲାଗି ବଢ଼ିଆ ଅଛେ ତାର୍ ପଛଆଡ଼େ। ମାର ଦର୍ଶନ କରିକିରି ଆସ୍ଲୁନ, ଲେକିନ୍ ମାକଡ଼ ଲାଗି ତ ଇନ ବସି ବି ନି ହେବାର୍। ବିଟକୁ କରି ରସି ବାନ୍ଧି କରି ଆମେ ବେଲେ ବିଟକୁ ରସି ବାନ୍ଧି କରି ହେଇଛନ୍ ଦେଖ, ସେ ବାବା ଗୁଟେନ। ଆଉ ମୋଜା ପିନ୍ଧିଲୁ, ଇଟା ବାହାରେ ବସିଛୁ, ଟିକେ ବସ୍ମୁ, ତାପରେ ଉପରକେ ଯିମୁ। ବିଟକୁ ତ ଖାଲି ମାକଡ଼ ମାନକୁ ଦେଖୁଛନ୍, ଡର ଲାଗୁଛେ କେଁ? ଯୁଆଡ଼େ ଦେଖ, ବିଟକୁ ବି ମାକଡ଼ ନୁ କମ୍ ନୁହେଁ ସେ, ମୋର୍ ପୁରା ମାକଡ଼ ଲେଖେ ମୋର୍ ଉପରେ ଲଟକି ଯାଇଛନ୍, କାଏଁଯେ କି ମାକଡ଼କେ ପୁରା ଡରୁଛନ୍। ଆଉ ସଜା ତ ମତେ ମିଲୁଛେ, କାଏଁଯେ ବୋହି କରି ଉପରକେ ନେବାର୍କେ ପଡୁଛେ। ତଲୁ ବିଟକୁକେ ବୋହି କରି ଆନବାର୍ ଲାଗି ପୁରା ହାଲତ ଖରାପ ହେଇଗଲାନ। ଏମାନେ ଯେ ପୁରା ଉତିରବାର୍ ନାଁ ନି ନେବାର୍। ଡରରେ ଡରୁଛନ୍ ସିଢ଼ିକେ ମାକଡ଼ ମାନକୁ। ଆଉ ମୋର୍ ଯେ ତାକୁ ବୋହି ବୋହି ପୁରା ହାଲତ ଖରାପ ହେଇଗଲାନ। ଜାନୁଛ ତ ସିଢ଼ିରେ ଚଢ଼ଲା ବେଲେ କେନ୍ତା ଲାଗ୍ସି ଯେ। ଉପର୍ ଗଲା ବେଲେ ଦେଖିନି ଗରିବ୍ ମାନେ ବସିଥିଲେ। ମନେ ତ ବହୁତ ଇଚ୍ଛା ଅଛି ଏମାନଙ୍କର୍ ଲାଗି ବହୁତ କିଛି କରମି ବୋଲିକରି, ଲେକିନ୍ ପାଖେ ପଇସା ନି ଥାଏ ବୋଲି ଏମାନଙ୍କର୍ ଲାଗି କିଛି କରି ନି ପାରେ। ଯେତ୍କି ହେଲା ହେତ୍କି କରିଛେଁ। ଯେତେ ଥିଲା ପଇସା ଦେଇଦେଲି, ନିଜେ ନିଜେ ଭାଗ କରି ପକାବ ବୋଲି। ରହୁଛେ ଝଣ୍ଡାକେ ଦେଖିଦେଲେ ପୁରା ଗରବ ଫିଲ୍ ହେସି ପୁରା। ତାପରେ ବିଟକୁ ଆଉ ବିସ୍ପୋକେ ଆଉ ମୁଇଁ ତିନି ଜଣ ଜୁସ୍ ଟିକେ ଟିକେ ପିଇ ପକାଲୁ। ଇଆଡ଼େ ଦୁଇ ଜଣ ବସିଛନ୍ ଜୁସ୍ ପିଇବାର୍ ଲାଗି ଦେଖ।